ହ୍ୟାଲୋ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ସବକେ ମୋର୍ ଜୁହାର। ଆଶା କରୁଛେଁ ଆପଣମାନେ ଭଲସେ ଥିବେ। ସକାଳୁ ଦେଖୁଛନ୍, ହଜବେଣ୍ଡ ଛେଲ୍‌କେ ଡାଲ୍ ଖୁଅଉଛନ୍, କାହିଁକିନା ଆମର୍ ଛେଲ୍ ଯେନ୍ଟା ରାତିରେ ଛୁଆ ଦିଟା ଜନ୍ମ କରିଛେ ବେଲେ ତାକେ ଲାଗୁଥିଲା ଭୋକ୍, ଆଉ ତାଙ୍କେ ସକାଳୁ ଡାଲ୍ ସବୁ ଆନିକିନା ତାକେ ଖୁଆଇ ଦଉଛନ୍, କାହିଁକିନା ରାତିରେ ଛୁଆ ଜନ୍ମ କରିଛେ ବେଲେ ଭାରି ଭୋକ୍ ବି ହଉଥିବା, ଆଉ ବର୍ଷା ତ ଟିକେ ଛାଡ଼ିଛେ ବେଲେ। ଆଉ ବାବୁ ଦେଖୁଛନ୍, ଏଠି ଯାହା ବି ଘର ଜିନିଷ ଅଛେ ସବୁ ଦୁଆରେ ଆଣି ଆଣି କରି ଫିଙ୍ଗୁଛେ। ଭାରି ହଇରାଣ ପିଲାଟେ। ଛୁଆମାନେ କ୍ଷୀର ନି ଖାଇ ପାରୁଥି, ଦେଖୁଛନ୍, ଉଠି ବି ନି ପାରୁଛନ୍ ଟିକେ। ଆଉ ଛୁଆ ଅଛନ୍, କାହିଁକିନା ଗୁଟେ ଦିନ ବି ତାଙ୍କୁ ନାଇଁ ହେବା ବୋଲେ, କ୍ଷୀର ନି ଖାଇ ପାରବା ବୋଲେ ହଜବେଣ୍ଡ ଟିକେ ସେ ଦି ଜଣକେ ଟିକେ ଚେଷ୍ଟା କରୁଛନ୍। ତାଙ୍କର ଏସବୁ କାମ୍ କରବା ଭିତରେ ମୁଇଁ ଦେଖୁଛନ୍ ଆଜି ରୋଷେଇ କରୁଛେଁ। ବାବୁକେ ଖୁଆଇ ଦେଇଥିଲି ନ ଛତୁଆ, ଆଉ ଆଜି ମୁଇଁ କରୁଛେଁ ରୋଷେଇ। ନାସ୍ତା ନାଇଁ ବନା ହେନ, କାହିଁକିନା ସଣ୍ଡେରେ ଟିକେ ସମୟ ବି ପଲେଇ ଯାଉଛେ ଆଜି କାଲି ଦିନ ମାନେ। ଆଉ ମୁଇଁ ଇନେ ରାନ୍ଧି ଦଉଛେଁ, ତାକି ରୋଷେଇଟା ସରିଗଲେ କାଣା କିନି ଫଟାଫଟ ଆମେ ବାବୁ ଆଉ ମୁଇଁ ଚର୍ଚ୍ଚ ଯିମୁ କହିକରି। ହଜବେଣ୍ଡ ତ ନିହାତି ଘରେ ଆଜି ଥିବେ, କାହିଁକିନା ଛେଲ୍ ଦୁଇ ପଟକେ ଟିକେ ଦେଖବାକେ ହିଁ ପଡ଼ବା। ମୁଇଁ ଏଇଠି ଦେଖୁଛନ୍, ସବୁ ପିଆଜ ଫିଆଜ ସବୁ କାଟି ବସିଥିଲି ନ, ଆଉ ଏଠି ବଡ଼ି ଭାଜୁଛେଁ। ଆଉ ଆଜି ସାଧାରଣ ଯେନ୍ତାକି ଡାଲି ଆଉ ଏଇଟା ବଡ଼ି ଭଜା କରିଦେମି, କାହିଁକିନା ବାବୁକେ ବି ଖାଇବାର୍ ଲାଗି ଭଲ୍ ହେବା, ଆଉ ଏଇଟା ଆମେ ଖାଇମୁ। ବଡ଼ି ଭଜା ମୋର ଏନେ ଦେଖୁଛନ୍ କମ୍ପ୍ଲିଟ୍ ହେଇଥିଲା, ଭାତ ଡାଲି ବି ରେଡ଼ି ହେଇଯାଇଛେ। ମା ପୁଅ ଦି ଜଣ ଗାଧି କରି ଇଟା ରେଡ଼ି କରୁଛେଁ ବାବୁକେ। ମୁଇଁ ତ ରେଡ଼ି ହେଇଯାଇଥିଲି ନ। ତାକେ ଏଠି ପିନ୍ଧଉଛେଁ ପ୍ୟାମ୍ପର୍ସ। ଆଉ 2 ଦିନ ପରେ ବାବୁକେ ଗୁଧେଇଛେଁ, କାହିଁକିନା ବର୍ଷା ତ ଜାଣିଛନ୍ ଆପଣମାନେ ବହୁତଟେ ହଉଛେ, ଖାଁସି ସର୍ଦି ହେଇଗଲେ ଡର୍ ଆଏ ବୋଲି ମୁଇଁ 2 ଦିନ ନାଇଁ ଗଧେଇଥାଏ। ଆଜି ସଣ୍ଡେ ଚର୍ଚ୍ଚ ଯିମୁ, ହେଥିର୍ ଲାଗି ତାକେ ମୁଇଁ ନ ଗୁଧେଇ କରି ପ୍ୟାମ୍ପର୍ସ ପିନ୍ଧେଇ ଦଉଛେଁ, କାହିଁକିନା ଛୁଆମାନେ ଟିକେ ବାଦଲିଆ ପାଗ୍ କଲେ ତ ଯେନ୍ତା ମାନେ ପରିସ୍ରା କରସନ୍। ଫିର୍ ବି ଆଜି ତ ସଣ୍ଡେ ଆଏ, ଆଉ କିଏ ବି ସବେ ଛୁଆକେ ଲୁଭେଇ କରି ବି ଧରବେ, ପରିସ୍ରା କରିଦେଲେ ଭଲ୍ ନାଇଁ କହି କରି ମୁଇଁ ପ୍ୟାମ୍ପର୍ସ ଏଠି ପିନ୍ଧେଇ ଦେଇଥାଉଛେଁ। ବାବୁ ଯେହେତୁ ଗାଧିଛେ ବୋଇଲେ ତାକେ ଟିକେ ନିଦ୍ ଲାଗୁଛେ, ଦେଖୁଛନ୍ ଲଟକିନା ବସି ଦଉଛେ। ଆଉ ଚର୍ଚ୍ଚ ଗଲେ ବୋଧେ ଲାଗୁଛେ ମତେ ସେ ଶୁଇ ଦେବାନ, କାହିଁକିନା ଗାଧେଇ କରି ଯେତ୍କି ବେଲେ ସେନ୍କେ ନେଲେ କାଣା କି ନାଇଁ ସେନେ ଶୁଇ ପଡ଼୍ସି। ଆଉ ଆମେ ଦି ଜଣ ଯେହେତୁ ଯାଉଛୁଁ, ସାନ ଭଉଣୀ ସାଙ୍ଗେ ପଠେଇଦେଲେ ବି ସେ ଶୁଇ ପଡ଼୍ସି। ଆଉ ମୁଇଁ ଏଠି ଦେଖୁଛନ୍ କଜଲ ଟିକେ ଲଗେଇ ଦେଇଥିନି ବୋଇଲେ ସେନେ ଟିକେ ପାଉଡ଼ରଟା ଲଗେଇ ଦଉଛେଁ। ପାଉଡ଼ର ତ ତାକେ ଲଗାବାର୍ ବିଲକୁଲ ବି ଇଚ୍ଛା ନାଇଁନ। 2 ଦିନ ପରେ ଯେହେତୁ ଗାଧିଛେ ଆଉ ମୁଡ଼୍ ଟିକେ ବି ଓଦା କରିଦେଇଥିନି, ତେଲ୍ ଟିକେ ଲଗେଇ ଦେସି କହିକରି ତେଲ୍ ଟିକେ ଲଗେଇ ଦଉଛେଁ। ପାନିଆ ତ ବାବୁକେ ଏ ଯାଏଁ ବି ମୁଇଁ ପାନିଆରେ ନେଇ କୁରେବା ତା, ଆଉ ହାତେ ଟିକେ ମାଙ୍ଗ ଫାରି ଦେସି କହିକରି ସିଧା କରିଦଉଛେଁ। ତ ବି ଦେଖୁଛନ୍, ସେ ତାକେ ବେଶୀ ନିଦ୍ ଲାଗୁଛେ, ମତେ ଲାଗୁଛେ ଇଏ ତ ଶୁଇବା ହିଁ ଶୁଇବା। କିଛି ଅସୁବିଧା ନାଇଁ, ସେ ଟିକେ ଗଲେ ବି ଶୁଇଲେ ମୁଇଁ ଘରକୁ ଆଣି ଦେଇ ପାରମି। ଆଉ ଦେଖୁଛନ୍ ଚୁପଚାପ ବସିଛେ, କାହିଁକିନା ଖଟ୍ରେ ବସବା ପିଲା ନାଇଁ, ତାକେ ନିଦ୍ ଲାଗୁଛେ ବୋଲି ହିଁ ଚୁପଚାପ ଟିକେ ଖଟେ ବସିଛେ। ଆଉ ମୁଇଁ ଏଠି ସବୁ ରେଡ଼ି ହେଇଯାଇଥିନୁ ନା, ଆଉ ଚର୍ଚ୍ଚର ବେଲ୍ ସିଆଡ଼େ ବାଜିଥିଲା ନା, ଆଉ ସବୁ ରେଡ଼ି ହେଲା ପରେ ହିଁ ଆମେ ଦି ଜଣ ଯିମୁ। ଆଉ ବାବୁ ଦେଖୁଛନ୍ ଏଠି ଯାହା କରୁଛେ, ଆପଣମାନେ ଦେଖିପାରୁଥିବେ। ତଲେ ଯଦି ଥିବା ତ କିଛି ନାଇଁ କରେ, ଆଉ ଯଦି ଉପରେ ବସିଛେ ବୋଲେ ବହୁତ ହଇରାଣ କରସି ଆଉ ଡେଗି ଦେସି। ତ ବି ଚୁପଚାପ ଟିକେ ବସୁଛେ, କାହିଁକିନା ମୁଇଁ ସେଠି ତାର୍ ସାମ୍ନା ସାମ୍ନାରେ ଏପଟ ସେପଟ ଟିକେ ହଉଛେଁ ବୋଲେ ସେ ଚୁପଚାପ ହେଇକିନା ଟିକେ ଏଇନା ବସିଛେ। ରେଡ଼ି ହେଇଯାଇଥିଲୁନ, ଆଉ ବାବୁକେ ଏଇନା ମୁଇଁ ଖଜନୀରେ ଧରେଇ ଦେଇଛେଁ। ଆଉ ମୋର୍ ହାତରେ ଯେନ୍ କାଗଜଟେ ଦେଖୁଛନ୍ ଗାଇସ୍, ମୋର୍ ଦିଦିର ଝିଅକେ ମେଡ଼ିକାଲରେ ଭର୍ତ୍ତି କରିଛନ୍, ତାର୍ ନାଁରେ ଏଇଟା ଗୋଟେ ଲେଟର୍ ଲେଖିକିନା ଚର୍ଚ୍ଚରେ ଦେଇଦେମି, ପ୍ରାର୍ଥନା ରିକ୍ୱେଷ୍ଟ କି ଝିଅର୍ ଲାଗି ପ୍ରାର୍ଥନା କରବେ ଆରାଧ୍ୟା ଲାଗି। ଆଉ ଏଇଟା ମୁଇଁ ଧରିକିନା ଚର୍ଚ୍ଚକେ ଯିମି। ବାବୁ ଆଉ ମୁଇଁ କାଣା କିନେ ଦି ଜଣ ଯାଉଛୁଁ। ଆଉ ରେଡ଼ି ହେଇଯାଇଥିଲୁନ, ଆର୍ ବାବୁକେ ଦେଖୁଛନ୍ ଏଠି, ଆଉ ସିଏ ବି ଟିକେ ବସିଛେ ଇନ। ଆର୍ କାଗଜରେ ଯେନ୍ଟା ଲେଖିଛେ ସେଟା ଆମେ ଚର୍ଚ୍ଚରେ ଦେଇଦେମୁ। ମା ପୁଅ ଦେଖୁଛନ୍ ଏଠି ରେଡ଼ି ହେଇଯାଇଥିନୁ ଯିବା ଲାଗି। ଚର୍ଚ୍ଚ ସରଲା, ଆଉ ଚର୍ଚ୍ଚ ସରଲା ପରେ ମୁଇଁ ପଲେଇ ଆଇଲି। ଯେନ୍ତା କହୁଥିଲି ବାବୁ ଶୁଇ ପଡ଼ବା, ଶୁଇ ପଡ଼ିଥିଲା, ତାକେ ମୁଇଁ ଘରକେ ଆନି ଛାଡ଼ି ଦେଇଥିଲି ନ। ମତେ ଲାଗୁଥିଲା ଭୋକ୍, ଆଉ ଦେଖୁଛନ୍ ଏଠି ବସିକିନା ଖାଉଛୁଁ। ହଜବେଣ୍ଡ କହୁଛନ୍ ମୁଇଁ ଖାଲି ଦେହରେ ଅଛେ, କାଇଁ ମତେ ଭିଡ଼ିଓରେ ଦେଖାଉଛୁ? ଆଉ ନାସ୍ତା ତ ନାଇଁ କରିଥାଇ ଗାଇସ୍, ଆଉ ଭୋକ ଲାଗୁଛେ ବୋଲେ ଆମେ ଖାଇ ବସିଛୁଁ। ଦୁଇ ସଲା ଭିଣେଇର କାମ ଦେଖୁଛନ୍ ତ, ଖାଇ ବସିଛନ୍ ତ। Bye guys.